ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଓମ୍ ସାଇ ରାମ। କେନ୍ତା ଅଛନ୍ ସମସ୍ତେ? ଆମେ ବହୁତ ବଢ଼ିଆ ଅଛୁଁ। ଆଉ ଗୁଟେ ଫ୍ରେଶ୍ ମର୍ଣ୍ଣିଂରେ ଫ୍ରେଶ୍ ଭ୍ଲଗ୍ ନେଇକିନା, ଯେନ୍ଟା କି ଆପଣମାନେ ସମସ୍ତେ ୱେଟିଂରେ ଥିଲେ ଯେନ୍ ଭ୍ଲଗ୍ କି ଦେଖବାର୍ ଲାଗି, ତ ସେ ଭ୍ଲଗ୍ ନେଇକିନା ଆସିଛେଁ। ତ ହଁ, ମୁଇଁ ଯେନ୍ଟା କହିଲି ହେଟା ସତ୍ କଥା କହିଲି। ଆପଣମାନେ ଯେନ୍ଟା ଥମ୍ବନେଲ୍ରେ ଦେଖୁଛନ୍, ତ ଏଇଟା ଆମେ ପହଞ୍ଚି ଯାଇଛୁଁ ଭୁବନେଶ୍ୱର। ଆଉ ସ୍ମାର୍ଟ ସିଟି ଭୁବନେଶ୍ୱର ପହଞ୍ଚିଛୁଁ, ସେଟା ବି ବସ୍ରେ। ରାସର୍ତା ମତେ ଝୁମରା ନିନ, ବହୁତ ଟେନସନ୍ ପୁରା। ବୋଇଲେ ଯେତେବେଲେ ବସ୍ ତାର୍ ଟର୍ନିଂ ନଉଥିଲା ନି, ସେତେବେଲେ ମତେ ଏନ୍ତା ଲାଗୁଥିଲା, ମୋର୍ ଛାତି ଭିତରେ ପୁରା ସୁର୍ କରୁଥିଲା ପୁରା। ଆର୍ ମୁଇଁ ଜୟ ମା ଚଣ୍ଡୀ, ଜୟ ମା ଚଣ୍ଡୀ ବୋଲି ବୋଲି ଏଇଟା ଲାଷ୍ଟକେ ପହଞ୍ଚିଛେଁ ଭୁବନେଶ୍ୱର। ସକାଲୁ ପହଞ୍ଚି ଗଲୁ 6:30ରେ, ରାତିରେ 11 ବଜେ ଆମର୍ ବସ୍ ଥିଲା। ଟ୍ରେନ୍ରେ ଆମକେ ଟିକେଟ୍ ନି ମିଲଲା। ତତ୍କାଲରେ ବି ସେକେଣ୍ଡ କ୍ଲାସ୍ରେ 16ଟା କେଞ୍ଜି ୱେଟିଂ, ଆରୁ ଥ୍ରୀ ଷ୍ଟାର୍ରେ ଚାରିଟା କି ପାଞ୍ଚଟା ୱେଟିଂ ଥିଲା ବେଲେ ହଜବେଣ୍ଡ ବୋଇଲେ ବସ୍ରେ ପଲାମା ବୋଇଲେ, ଭଲଭୋରେ ବି। ଆର୍ ଆମକେ ବୋଇଲେ ସେଦିନ ଭଲଭୋ ବସ୍ ଥିଲା, ଏବାର୍ ନି ଥାଇ, ତ ହେଥିର ଲାଗି ଏକା ଆମେ ବସ୍ରେ ଗଲୁ। ତ ଏଇଟା ତାର୍ ଟ୍ରେନିଂ ଡେ ଥିଲା। ତ ଦେଖିପାରୁଥିବେ, ଏଇଟା ବିନ୍ନି ମ୍ୟାମ୍, ବିନ୍ନି ଭଟ୍ଟ, ଯିଏକି ମିସ୍ ୟୁନିଭର୍ସ ରହିସାରିଛନ୍, ମିସ୍ ଇଣ୍ଡିଆ ରହିଛନ୍, ମିସ୍ ଗୁଜୁରାଟ ରହିଛନ୍ ଆର୍ ମିସ୍ ୟୁନିଭର୍ସ ବି ରହିସାରିଛନ୍, ଯେନ୍ଟାକି ବ୍ଲାକ୍ଟା ପିନ୍ଧିଥିଲେ। ତ ସେ ସମସ୍ତଙ୍କୁ ପୁରା ପରଫେକ୍ଟ ଚିହ୍ନି ଯାଇଥିଲେ। ବୋଇଲେ ଯେନ୍ମାନକେ ସେ ଫାର୍ଷ୍ଟ ସେ ଦେଖନ୍ ଆର୍ ଯେ, ମତେ ଧରିନୁ ମତେ ରାନୁ ବୋଲନ୍, ହାଏ କରନ୍। ଆଉ ଏଇଟା ହେମାନେ ଯେନ୍ ଝିଅଟେ ହେଟା ସେମାନେ ବାଙ୍ଗାଲୋରରୁ ଆଇଥିଲେ, ସେମାନେ ସାଇଣ୍ଟିଷ୍ଟ ଅଛନ୍। ତ ଆପଣମାନେ ଯଦି ଭାବୁଥିବେ ବୋଇଲେ ଛୁଟିଆ ମୁଟିଆ ପିଜେଣ୍ଟ ବୋଇଲେ ନାଇଁ, ସେ ଦିବାସ ବୋଇଲେ ତାର୍ ନାଁ ଅଛି, ଦିବାସ ବ୍ୟୁଟି ପିଜେଣ୍ଟର ନାଁ ଅଛି। ଆଉ ଓଡ଼ିଶାକେ ଛାଡ଼ିକିନା ଏଇଟା ସବୁଆଡ଼େ ହଉଥିଲା, ବଟ୍ ଇ ବର୍ଷ ଫାର୍ଷ୍ଟ ଟାଇମ୍ ଏଇଟା ଓଡ଼ିଶାନେ ଆସ୍ଲା। ତ ଆପଣମାନେ ପଚରାବେ ଯେ ତମେ କେନ୍ତା ଆଡ୍ରେସଟା ବୋଇଲେ ତମେ କେନ୍ତା ଇ ବିଷୟରେ ଜାନ୍ଲ ବୋଇଲେ, ମୁଇଁ ହେନ୍ତା ଫେସବୁକ୍ରେ ଦେଖିଥିଲି। ଆରୁ ଫେସବୁକ୍ ବୋଇଲେ ଇନେ ମ୍ୟାମ୍ ବି କହୁଥିଲେ, ସମସ୍ତେ ଫେକ୍ ଭାବି ନେସନ୍, ଯେନ୍ମାନେ ଟ୍ରଷ୍ଟ କରିକିନା ଆଇସଛନ୍, ଆଇସଛନ୍। ବାକି ଆମରଟା ଓଡ଼ିଶା ଛାଡ଼ିକିନା ଅଲଗା 13ଟା ଷ୍ଟେଟ୍ନେ ହଉଛେ। ତ ସେ ଷ୍ଟେଟ୍ ମାନକେ ଜାନିଦେଲେନ ବୋଲିକିନା ଆର୍ ଏବେ କିଛି ହେନ୍ତା ଡାଉଟ୍ ନି ରହେବା। ଆଉ ଓଡ଼ିଶାରେ ବି ଧୀରେ ଧୀରେ ଆମେ କାଣା କି ଡିଷ୍ଟ୍ରିକ୍ଟ ଆଡ଼ଭାଇଜର୍ ହେଇଯିମୁ ବୋଇଲେ ନିକେ ଆମକେ ଆର୍ ପ୍ରୋବ୍ଲେମ୍ ନି ହୁଏନ। ତ ହେନ୍ତା ବୋଲଥନ୍ ଏଟା ମ୍ୟାମ୍। ଆର୍ ପୁରା ଟୋଟାଲ୍ ଟ୍ରେନିଂ ଦଉଥନ୍, ଗ୍ରୁମିଂ ଟ୍ରେନିଂ, ଯେନ୍ଟା କି ଆମେ ପର୍ ସେସନ୍ ଆମକେ 5000, 6000 ଟଙ୍କା ପଡ଼ିଯିବା, ଆମକେ ହେନ୍ତାକେ ଫ୍ରିରେ ତାର୍ ଟ୍ରେନିଂଟା ଦଉଥନ୍। ଆର୍ ବହୁତଟେ ଜିନିଷ୍ ଇନେ ମଡେଲିଂ ବେଲେ ଖାଲି ହେନ୍ତା ନି ସେ, ବହୁତଟେ ଜିନିଷ୍ ଶିଖବାର୍ ଅଛେ, ଶିଖବାକେ ପଡ଼୍ସି, ବହୁତଟେ ଚାଲବାକେ ପଡ଼୍ସି। ଆର୍ ଗୁଟେ କଥା, ମୋର୍ ଡ୍ରେସ୍ ଟିକେ ଆପଣମାନକେ ଭଲ୍ ନି ଲାଗୁଥିବା, ହଜବେଣ୍ଡ ବି ପୁରା ରିସ୍ମି ହେଲେ, ତମେ ଏତେଟେ ଡ୍ରେସ୍ ରଖିଛ, ଇ ଡ୍ରେସ୍ ଏକା କେନ୍ତା ଆନ୍ଲ ବୋଇଲେ। ବୋଇଲେ ମୁଇଁ କାଣା ଭାବ୍ଲି କି, ଓଡ଼ିଶାର ଅଛନ୍ ବୋଇଲେ ଓଡ଼ିଶାର ନର୍ମାଲ୍ ହେନ୍ତା ସମସ୍ତେ ଡ୍ରେସ୍ ମାନେ ପିନ୍ଧିଥିବେ ବୋଲି ଭାବ୍ଲି, ଏଇଟା ପିନ୍ଧିଦେଲି। ମୋର୍ ହେତେ ଆଇଡ଼ିଆ ନି ଥାଇ ଯେ, ବୋଇଲେ ନାହେଲେ ମୋର୍ ପାଖେ ହେତେଟେ ଡ୍ରେସ୍ ଆପଣମାନେ ବି ଦେଖିଛନ୍, ମୁଇଁ କେନ୍କା ପ୍ରାୟ ଦିନ ରିପିଟ୍ ନି କରେଁ ଡ୍ରେସ୍ ମାନେ। ତ ଫିର୍ ବି ଏଇଟା ପିନ୍ଧିଦେଲି। ତ ହଜବେଣ୍ଡ ବୋଇଲେ, ଯ ଅଲଗା କେନ୍ଟା ଆନିଛ ଚେଞ୍ଜ କର ବୋଇଲେ ମୁଇଁ ନି ଆନତି। ଏ ଝିଅଟେ ଏଇଟା ଥିଲା ଭବାନୀପାଟଣାର ଥିଲା ଝିଅ। ଇ ଝିଅ ବହୁତଟେ ଫ୍ୟାସନ୍ ଶୋ ମାନେ ସବୁ ଆଟେଣ୍ଡ କରି ସାରିଛେ, ତାକେ ପ୍ରାଇଜ୍ ବି ମିଲି ସାରିଛେ। ତ ତାର୍ ଲାଗି ସବୁ ଜିନିଷ୍ ନୂଆ ନି ଥାଇ, ସେ ସବୁ ଜିନିଷ୍ ଭଲସେ ଜାନି ପାରିଥିଲା। ତ ଇ ଝିଅର ନାଁ କାଣା ସିମରନ୍ ସାହୁ। ଇମାନେ ଭବାନୀପାଟଣାର। ତାର୍ ପ୍ୟାରେଣ୍ଟସ୍ ପୁରା ଏତେ ପୁରା ବୋଇଲେ ଏତେ ପ୍ରାଉଡ଼ ଫିଲ୍ କରୁଥିଲେ ତାଙ୍କର୍ ଛୁଆକେ ବୋଇଲେ କହେଲେ ନି ସରେ। ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି ଯେନ୍ ଛୁଆକେ କି ତାର୍ ପ୍ୟାରେଣ୍ଟସ୍ ଏତ୍କି ସପୋର୍ଟ ପୁରା କରୁଛନ୍। ତ ସେମାନଙ୍କ ଭିତରୁ ଇମାନେ ଇ ଝିଅଟା ଗୁଟେ ଥିଲା। ଆଉ ଭବାନୀପାଟଣାର ହେଇକିନା ଏତେ ସପୋର୍ଟ ବୋଇଲା ବେଲକେ ମତେ ପୁରା ମୁଇଁ ପୁରା ସକ୍ଡ ହେଇଯାଇଥିଲି। ମୁଇଁ ହଜବେଣ୍ଡକୁ ବି ବାରମ୍ବାର କହୁଥିଲି। ତ ଇଟା ଥିଲା ସନ୍ ସିଟି ହୋଟେଲରେ ଥିଲା, ହୋଟେଲ ସନ୍ ସିଟି, ପାତ୍ରପଡ଼ା, କଳିଙ୍ଗ ବିହାରରେ ଏଇଟା ଥିଲା। ତ ଆମେ ତ ପହଞ୍ଚି ଗଲୁ ଏଇଟା 9:15 କି କେତେ ବଜେ ମୁଇଁ ଯାଇକିନା ଗଲି, ଗଲା ଉତାରୁ ଏକା ଗ୍ରୁମିଂ ହେଇଥିଲା। ଆମେ ଟୋଟାଲ୍ ଆଠ ଜଣ ଫାଇନାଲିଷ୍ଟରେ ଥିଲୁ। ଆପଣମାନେ ଜାନବାକେ ଚାହୁଁଥିବେ ଯେ କେନ୍ତା କାଣା ସିଲେକ୍ସନ୍ ହେଲା ବୋଲି। ଅନଲାଇନ୍ରେ ମୁଇଁ ଦେଖିକିନା ଆପ୍ଲାଏ କରିଥିଲି। ଆପ୍ଲାଏ କଲା ପରେ ସେମାନେ ମୋର୍ ଇଣ୍ଟରଭ୍ୟୁ ନେଇଥିଲେ, ଇଣ୍ଟରଭ୍ୟୁ ମିନ୍ସ ଅଡ଼ିସନ୍ ନେଇଥିଲେ। ଆରୁ ଅଫଲାଇନ୍ରେ ଯଦି ଅଡ଼ିସନ୍ ଦେଲେ ନିକେ ତାର୍ କିଛି ଚାର୍ଜେସ୍ ଥିଲା। ତ ମୁଇଁ ଭାବଲି ଅନଲାଇନ୍ ଏକା ଦେସି, କାଁ ଚାର୍ଜେସ୍ ପେ କରମି, ଫିର୍ ଯିବାର ଆଇବାର ଖର୍ଚ୍ଚା ଭୁବନେଶ୍ୱରକେ ବୋଲିକିନା। ତ ଇମାନେ ହଉଛନ୍ ଏଟା ମାଲିନୀ, ସେ ରହୁଛନ୍ ପୁରୀରେ ରହୁଛନ୍, ତାଙ୍କର୍ ମା ଘର୍ ହଉଛେ ଖରିଆଡ଼, ରାଜ ଖରିଆଡ଼, ତାଙ୍କର୍ ଶାଶ୍ ଘର୍ ହଉଛେ କଟକ, ବଟ୍ ସେ ରହୁଛନ୍ ପୁରୀନେ। ଆଉ ପୁରା ମୁଇଁ ହେନକେ ଗଲା ପରେ ନି ମୋର୍ କନଫିଡେଣ୍ଟ ଲେବୁଲ୍ ପୁରା ସତେ ଏକା ପୁରା କମିତେଲ୍ ଯାଉଥିଲା। ମୁଇଁ ନୂଆଖାଇ ନନି ବୋଲି ସାଧାରଣ ଜାଗାକେ ଯାଇକିନା ଯଦି ମତେ ଏନ୍ତା ଡର୍ ନର୍ଭସ୍ ଫିଲ୍ ହଉଥିଲା ବୋଲେ ଇନେ totally English to English talking। Binni ma'am ପୁରା ଇଂଲିଶ ଟୁ ଇଂଲିଶ ଟକିଂ। ଇ ମାଲିନୀ ବି ବାହାରେ ନୂଆପଡ଼ା ରାଜ ଖରିଆଡ଼ର ଝିଅ ଯେ କେଁ ହେଲା, ସେ ବାହାରେ ରହୁଛନ୍ ବୋଲେ ସେ ବି totally English to English talking। ତାପରେ ଯେନ୍ ସାଇଣ୍ଟିଷ୍ଟ ଅଛନ୍ ବୋଇଲି ନି, ସେମାନଙ୍କର ଇଂଲିଶ ଟକିଂ ଶୁନଲେ ତ ପୁରା ନିଜକେ ପୁରା କେନ୍ତା ଲାଗି ଯାଉଥିଲା ପୁରା ମତେ ଯେ ବାପରେ, ମୁଇଁ ଏକା ପୁରା ହେନ୍ତା ଇଂଲିଶରେ ଏତେ ମୋର୍ ହେତେ ବି ବୋଇଲେ ଇଂଲିଶ ଟକିଂ। ଆମର୍ ଏରିଆ କାଣା, ଆମର୍ ଏରିଆ ହେନ୍ତା ବି କିଛି ଆମକେ କିଛି ପ୍ଲାଟଫର୍ମ କି ସ୍କୋପ୍ ନି ଦେବା। ଆମର୍ ପାଠ୍ ପଢ଼ା, ମୋର୍ ତ ପାଠ୍ ପଢ଼ା ଓଡ଼ିଆ ମିଡ଼ିୟମ୍। ଆଜିକାଲି ଆମର୍ ଛୁଆମାନେ ଯେନ୍ ଏମ୍ ରାମପୁରରେ ପଢୁଛନ୍ କି ଆମର୍ ଛୁଆମାନେ ଯେନେ ପଢୁଛନ୍ ବି ନି, ହେନେ ବି ଇଂଲିଶ ଟୁ ଇଂଲିଶ ଟକିଂ ନ। ମୁଇଁ ହେଟା ବହୁତ ଥର ସ୍କୁଲ ମାନକେ କମ୍ପ୍ଲେନ୍ କରି ସାରିଛେଁ। ବଲାଙ୍ଗୀର ଯିମା ବେଲେ ଲିଟିଲ୍ ଫ୍ଲାୱାର ସ୍କୁଲ, ଆଇଦର ଭବାନୀପାଟଣା, ବିମଲା କନଭେଣ୍ଟ, ଏନ୍ତା କେତେଟା ସ୍କୁଲ ଅଛେ ଯେନେ କି ଷ୍ଟ୍ରିକ୍ଟଲି ଇଂଲିଶ ଅଛେ, ବଟ୍ ବଲାଙ୍ଗୀର ସାମଫୋର୍ଡରେ ବି ଷ୍ଟ୍ରିକ୍ଟଲି ଇଂଲିଶ ନାଇନ। ତ ହେନ୍ତା ହେଇଯାଉଛେ। ତ ଆମେ ଯେତେ ବାହାରକେ ବାହାରକେ ଯିମା, ଆଇଦର ସମ୍ବଲପୁର ବି ପଲାମା କି ଭୁବନେଶ୍ୱର ପଲାମା ବୋଲେ ହେନେ ସାଧାରଣ ସ୍କୁଲ ମାନକେ ବି ଟକିଂ ଇଂଲିଶ ରଖି ଦଉଛନ୍, ଯେନ୍ଟା କି ବହୁତ ଭଲ୍। ଇଂଲିଶ ଟକିଂ ତ ନିହାତି ରହିବ। ହଁ, ଆମର୍ କଲଚର, ସଂସ୍କୃତି, ସରି, ସଂସ୍କୃତି ପରମ୍ପରାକେ ଆମେ ଜାନବାଟା ନିହାତି ଜରୁରୀ ଯେ ଆମକେ ଇଂଲିଶ ଟକିଂ ବି ଜାନବାଟା ନିହାତି ଜରୁରୀ, ଯେନ୍ଟା କି ଆଗକେ ଆମର୍ କାମ୍ ଦେବା। ତ ମ୍ୟାମ୍ ଇଟା ବହୁତ ବଢ଼ିଆ ସେ ମତେ ଗ୍ରୁମିଂ ଶିଖଉଛନ୍। ଆଉ ସମସ୍ତଙ୍କୁ ଆପଣମାନେ ଆଗକେ ଆଗକେ ବି ଦେଖିବେ, ସମସ୍ତଙ୍କୁ ପୁରା ଯେତେ ଜଣ ବି ଥିଲୁ ଷ୍ଟେପ୍ ବାଇ ଷ୍ଟେପ୍ ଶିଖଉଛନ୍। ଆଉ କେତେ ଜଣ ଅଡ଼ିସନ୍ ଲାଗି ଆସିଛନ୍ ବୋଲେ ମିଷ୍ଟର ଇଣ୍ଡିଆ ଅଡ଼ିସନ୍ ଲାଗି ଆସିଛନ୍। ଆଉ ଇନେ କହେମି, ଇନେ ଗୁଟେ ମ୍ୟାମ୍ ଅଛନ୍, ଜଣେ ଅଛନ୍, ସେ ଆଡ଼ଭୋକେଟ୍ ଅଛନ୍। ତାଙ୍କର୍ ପିଲା ଲଣ୍ଡନରେ ସେ ପଢ଼ୁଛେ, ତାର୍ ପିଲାକେ 25 ବର୍ଷ ହେଲାନ, ସେ ବି ପାର୍ଟିସିପେଟ୍ ଥିଲେ। ଆଉ ଜଣେ ଯେ ଇଣ୍ଟେରିୟର ଡିଜାଇନର୍, ସେ ବି ଇଟା। ଇମାନେ ଦେଖ, ଇମାନଙ୍କର କଥା କହୁଥିଲି, ଇମାନେ ହଉଛନ୍ ସାଇଣ୍ଟିଷ୍ଟ, ତାଙ୍କର ହଜବେଣ୍ଡ ବି ହଉଛନ୍ ସାଇଣ୍ଟିଷ୍ଟ। ତାଙ୍କର୍ ମା ଘର୍ ହଉଛେ ବାଙ୍ଗାଲୋର, ଶାଶ୍ ଘର୍ ହଉଛେ ୱେଷ୍ଟ ବେଙ୍ଗଲ। ଆର୍ ଇମାନେ ତାଙ୍କର୍ ସାଇଣ୍ଟିଷ୍ଟ ଅଛନ୍, ତାଙ୍କର୍ ହଜବେଣ୍ଡ ଅଛନ୍ ବ୍ରହ୍ମପୁରରେ, ରିସେଣ୍ଟଲି ତାଙ୍କର୍ ଟ୍ରାନ୍ସଫର୍ ହେଇଛେ। ତ ହେଥିର୍ ଲାଗି ବୋଲିକିନା ସେ ମିସେସ୍ ଓଡ଼ିଶାରେ ପାର୍ଟିସିପେଟ୍ କରିଥିଲେ। ତାପରେ ନେକ୍ସଟ ବତଉଛେଁ। ଇଟା ଇମାନେ ହଉଛନ୍ ନିବେଦିତା, ତାଙ୍କର୍ ଟାଇଟଲ୍ ପଟ୍ଟନାୟକ ନା କାଣା। ଇମାନେ ହଉଛନ୍ ଭୁବନେଶ୍ୱର, ତାଙ୍କର୍ ଶାଶୁଘର୍ ହଉଛେ ଭଦ୍ରକ, ତାଙ୍କର୍ ପୁଅ ପଢୁଛେ ଲଣ୍ଡନରେ। ଆର୍ ଇ ଅଛନ୍, ଆଡ଼ଭୋକେଟ୍ ଅଛନ୍। ତ ତାଙ୍କର ଏଜ୍ କହେମି କେଁ, ତାଙ୍କର ଏଜ୍ ହଉଛେ 47। ଆଉ ତାଙ୍କରଟା ତ ଦେଖଲେ ଜନା ନି ପଡ଼ବା 47 ବୋଲିକିନା। ଆଉ ଦେଖିପାରୁଥିବେ ତାଙ୍କର ଷ୍ଟାଇଲ୍, ତାଙ୍କର ପର୍ସନାଲିଟି, ତାଙ୍କର ସବୁ ପୁରା ସୁପର୍ବ ଥିଲା, ମସ୍ତ ଥିଲା ପୁରା। ଆମେ ସମସ୍ତେ ନମ୍ବର ୱାଇଜ୍ ଥିଲୁ, ତ ନମ୍ବର ୱାଇଜ୍ ଗୁଟେ ଗୁଟେ କିନା ମ୍ୟାମ୍ ହେଟା ଆମକେ ସମସ୍ତକେ ଟ୍ରେନିଂ ଦଉଥିଲେ। ସେ ଝିଅକେ ବେଶୀ କିଛି ଟ୍ରେନିଂ ଦେବାକେ ନି ପଡ଼ି। ସେ ଝିଅର ନାଁ କାଣା ସିମରନ୍ ସାହୁ ଯେନ୍, ସେ ଅଲରେଡ଼ି ପାଞ୍ଚ ଛଅଟା ଫ୍ୟାସନ୍ ଶୋର ହିସ୍ସା ହେଇସାରିଛେ। ସେ ଅଲରେଡ଼ି କୋର୍ସ ବି କରୁଛେ। ଆର୍ ତାର୍ ସ୍କୁଲିଂଟା ହଉଛେ ବିମଲା କନଭେଣ୍ଟରେ ସେ ପଢୁଛେ, ହେଲା ଷ୍ଟାଣ୍ଡାର୍ଡ଼ 6 ବୋଲେ ମୋର୍ ଝିଅର ଏଜ୍ର ସେ। ମୋର୍ ଝିଅର୍ ସାଙ୍ଗେ ପଢୁଛେ ବୋଲେ ମୋର୍ ଝିଅର୍ ଏଜ୍ର। ତ ଇଟା ସରି ଯାଇଥିଲାନ, ସରଲା ପରେ ଇଟା ମୁଇଁ ଅଧା ଜଣଙ୍କର ନି ଦେଖି ବୋଲେ ହଜବେଣ୍ଡକୁ ମୋବାଇଲ୍ ଥିଲି, ସେ ଯେତେ ଦେଖାଲେ ଦେଖାଲେ, ଯେତେ ନି ଦେଖାଲେ ନି ଦେଖାଲେ। ତ ଇଟା ହେଇଥିଲା ଲଞ୍ଚ ଟାଇମ୍। ଲଞ୍ଚ ଆମକେ ହେନେ ଫ୍ରି ଅଫ୍ କଷ୍ଟ ମିଲୁଥିଲା। ଆଉ ବାକି ହଜବେଣ୍ଡ ମାନଙ୍କର ପାସ୍ ଥିଲା, ହଜବେଣ୍ଡ ମାନଙ୍କୁ 650 ଚାର୍ଜେସ୍ ଦେବାକେ ପଡ଼ଲା, ଯେନ୍ଥିରେ କି ତାଙ୍କୁ ମର୍ଣ୍ଣିଂ ବ୍ରେକଫାଷ୍ଟ ଥିଲା, ଇଭିନିଂ ବ୍ରେକଫାଷ୍ଟ ଥିଲା, ପ୍ଲସ୍ ଲଞ୍ଚ ଥିଲା। ଲଞ୍ଚରେ ବହୁତ କିଛି ଥିଲା, ଭେଜିଟେବୁଲ୍ ସୁପ୍, ସାଲାଡ଼। ମୋର୍ ଯେହେତୁ ଗୁରୁବାର ଥିଲା ନି, ମୁଇଁ ଯେନ୍ଟା ପିଆଜ ଲସୁନ୍ ମିଶିଥିଲା, ମୁଇଁ ହେଟା ମାନେ ନି ନେଇଥି। ମୁଇଁ ଖାଲି ନେଇଥିଲି ଭେଜିଟେବୁଲ୍ ରାଇସ୍ ନେଇଥିଲି, ଆରୁ ନାନ୍ ନେଇଥିଲି, ଆରୁ ମିକ୍ସ ଭେଜ୍ ନେଇଥିଲି। ହେଇପାରେ ହେନେ ପଡ଼ିଥିବା ପିଆଜ, ବାକି ମୁଇଁ ତ ନି ଦେଖି ନା, ଚଲିଯିବା। ଆର୍ ଯେହେତୁ ସକାଲୁ ଭୁକେ ଅଛେ, ନି ଖାଇଲେ ବି ତ କିଛି ନି ହେଇପାରେ। ବାକି ଇମାନେ ଚିକେନ୍ ବି କରିଥିଲେ, ଦେଖିପାରୁଥିବେ ଏଟା ସାଇଡ଼୍ରେ ଚିକେନ୍ ଅଛେ। ଯେନ୍ ମାନେ ସାଇଣ୍ଟିଷ୍ଟ ଅଛନ୍ ନି ବୋଲିଥିଲି, ସେ ଚିକେନ୍ ନେଇଥିଲେ। ଯେହେତୁ ବାହାରର୍ ମାନେ ସମସ୍ତେ ଗୁରୁବାର ନି ମାନନ୍ ନା, ବାହାରେ ମାନେ ସମସ୍ତେ ଶୁକ୍ରବାର ମାନୁଥିସନ୍। ବୋଲେ ଆମେ କାଣା କି ଆମେ ମାନସୁଁ ବୋଲେ ଆମର୍ ଇଆଡ଼େ ଗୁରୁବାର ମାନସୁଁ। ଆଉ ଏଟା ମ୍ୟାମ୍ ଏଟା କହୁଥନ୍ ନା, ଭ୍ଲଗ୍ ବନାଅ, ଭ୍ଲଗ୍ ବନାଅ ବୋଲିକିନା କହୁଥନ୍। ଆର୍ ସାର୍ ଯେନ୍ ନି କେଁ, ସାର୍ ହଉଛନ୍ ବଲିଉଡ଼ କୋରିଓଗ୍ରାଫର ସେ। ଆଉ ତ ଇଟା ହଜବେଣ୍ଡ ଜଷ୍ଟ ଟିକେ ଟିକେ ଭିଡ଼ିଓ ବନେଇଦେଲେ। ଆର୍ ଭିଡ଼ିଓ ବନାଲା ପରେ ନି କେଁ ଇଟା ଫିର୍ ହଜବେଣ୍ଡ ତାଙ୍କର୍ ସୁପ୍ ନେଇ ପଲେଇ ଆସିଥିଲେ। ଆରୁ 1 ବଜା ପରେ ନି କେଁ, 1 ବଜା ପରେ ଥିଲା ଆମରଟା ଲଞ୍ଚ ଥିଲା, 3 ବଜା ପରେ ଆମରଟା ଫାଇନାଲ୍ ରାଉଣ୍ଡ ଥିଲା, ବୋଇଲେ ଗ୍ରାଣ୍ଡ ଫିନାଲେ ଯେନ୍ଟା କି ଥିଲା। ତ ଆମକେ ସେ ଯେନ୍ ମେକଅପ୍ ଆର୍ଟିଷ୍ଟ ଆଏବାର୍ ଲେଟ୍ ହେଇଥିଲା ବୋଇଲେ ହେଥିର ଲାଗି ଏକା 3ରୁ 3:30 ବଜା ପରେ 4 ବଜା ଆଡ଼େ ବୋଧେ ଷ୍ଟାର୍ଟ ହେଇଥିଲା। ତ ନେକ୍ସଟ ଭିଡ଼ିଓରେ ଆପଣମାନକେ ଆମର୍ ମେକଅପ୍ ଫେକଅପ୍ ସବୁ ଦେଖାମି। ତ ନେକ୍ସଟ ଭିଡ଼ିଓ ବି ଦେଖବାକେ ନି ଭୁଲବେ। ଓମ୍ ସାଇ ରାମ।